ଚାଲ, ଗାଧି ଗୁଧା କରି ମୁଇଁ ତୁମର୍ ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ଟିକେ ଦେଖିପାରୁଥିବ, ରଙ୍ଗ ରୁଙ୍ଗି ଟିକେ ଲାଗିଯାଇଛେ, ଟିକେ ଛଡ଼ାସି ଆର୍ ଗାଧମି ଆଉ କଥା ହେମା, ହେଲା। ଇଆଡ଼େ ମୋର୍ ବ୍ଲଗ୍ ବି ହେଇଯିବା, ଇଆଡ଼େ ଘରର୍ କାମ୍ ବି ସରବା। ଯଦି କାମ୍ ଛାଡ଼ି କରି ମୁଇଁ ଯଦି ବ୍ଲଗ୍ ବନେଇ ଗନି ବୋଇଲେ ଘରର୍ ଲୋକ୍ ବି ଗାଲି ଦେବେ, ଏଥିର୍ ଲାଗି। ତ ଫ୍ରେଣ୍ଡ, ସବକୁ ମୁଇଁ ବତେଇ ଦେବାର୍ ଲାଗି ଚାହୁଁଛେଁ, 3000 ୱାଚ୍ ଟାଇମ୍, 500 ସବସ୍କ୍ରାଇବର ପଛେ ନି ଭାଗ, ବେକାର ହେ। ମତେ ଇ ଅପଡେଟ୍ ଟୋଟାଲି ପସନ୍ଦ ନି ଲାଗଲା। ତ ହାଫ୍ ମନିଟାଇଜ୍ ହଉଛେ, ହାଫ୍ ମନିଟାଇଜ୍ ହେଲେ ତ ଆମର୍ ଡଲାର ନି ବନେ, କିଛି ନି ହୁଏ। ତ ହେଲୋ ଫ୍ରେଣ୍ଡ, ଜୟ ମା ସମଲେଇ, most welcome to my new vlog। ତ ଗାଇସ୍, ତୁମେମାନେ କେନ୍ତା ଅଛ? ମୁଇଁ ତ ବହୁତ ଭଲ୍ ଅଛେଁ ଆଉ ତାକଡ଼ା ଅଛେଁ। ତ ଫ୍ରେଣ୍ଡସ୍, ପରଦିନ ଠାନୁ ପାନି ବର୍ଷୁଛେ ଯେ କେତେବେଲେ ବି ଛାଡ଼ବାର୍ ନି। ତ ଆଜି ଟିକେ ଛାଡ଼ିଛେ ବେଲେ ମୁଇଁ ଇଟା ଇଆଡ଼େ ଟିକେ ବୁଲି ଯାଇଛେଁ। ତ ବୁଝି ପାରୁଥିବ କାହିଁ ଯାଇଛେଁ ଯେ, ସକାଲୁ ସକାଲୁ ବଲ ତ। ତ ଇଟା ମୁଇଁ ଭିଡ଼ିଓ ଅପଲୋଡ଼ଟେ ବି କରି ଯାଇଛେଁ ଆଉ एक बार मैं जो बोल रहा हूं ना, वो शांति से पूरा सुन लीजिए, बिना बीच में बोले। ବୁଝି ପାରୁଥିବ। ତ ଫ୍ରେଣ୍ଡସ୍, କାଲି ହେନ୍ତା ମୁଇଁ ଭିଡ଼ିଓ ଅପଲୋଡ଼ କରି ନି ପାରନି, କାଁ ହେଲା ଯେ ପାଏନ୍ ପୁରା ବର୍ଷୁତା ନ, ଛତା ଧରିକରି ଆଇନି ଠିଆ ହେଇଥାଏଁ ବି ଭିଡ଼ିଓ ଅପଲୋଡ଼ କରନି, ନି ଏକା ହଉଥାଏ। ତ ଇଥିର୍ ଲାଗି ମୁଇଁ ଭାବନି କାଲ୍ ସକାଲୁ କରମି ବଏନି। ଆଉ ଆଜି ସନ୍ଧ୍ୟା 6 ବଜେ ଏକା ଅପଲୋଡ଼ ହେବା। ମୋରଟା ତ ଗୁଟେ ଟାଇମ୍ ଫ୍ରେଣ୍ଡସ୍, ସନ୍ଧ୍ୟା 6 ବଜେ। ତ ଫ୍ରେଣ୍ଡସ୍, ଚାଲ ଆଗକେ କାଣା କାଣା ହଉଛେ। ତ କାଲି ଆମେ ରଙ୍ଗ ମାରମୁ ବୁଲୁଥିନୁ ଘରର୍, ନି ମାରି ପାରନୁ, କାଁ ହେଲା ଯେ ପାଏନ୍ ବର୍ଷୁଥା ନ, ଲାଇନ୍ ପଲେଇଗଲା, ଇଥିର୍ ଲାଗି ଆମେ ନି ମାରି ପାରନୁ। ତ ଫ୍ରେଣ୍ଡସ୍, ଆଜି ଆମେ ଘରର୍ କଲର୍ ମାରମୁ। ଆରୁ ଆଗକେ କାଣା କାଣା ହଉଛେ ଯେ ମୁଇଁ ସବୁ କ୍ଲିପ୍ ଦେଇ ଦୁଇନି, ଦେଖିଦେବ। ତ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ମନିଟାଇଜ୍ ତ ଫୁଲ୍ ଟୁ ଫୁଲ୍ ହେଇଗଲା, ବହୁତ ଖୁସ୍ ଲାଗୁଛେ। କାଁ ହେଲା ଯେ କି ଏତେ କମ୍ ଟାଇମ୍ରେ ମନିଟାଇଜ୍ ହେବା ବୋଲି ମୁଇଁ ଭାବି ନି ଥାଇ। ତ ଫ୍ରେଣ୍ଡସ୍, ସବୁ ତୁମର୍ ସପୋର୍ଟ ଯୋଗୁଁ ମୁଇଁ ଏତେ ଦୂର୍ ଆଇଛେଁ। ତ ଯେତେ ବି ଦୂର୍ ବି ଆଇଛେଁ, ମୋର୍ ଲାଗି ବହୁତ ହେ। ତ ଫ୍ରେଣ୍ଡ, ସବକୁ ମୋର୍ ଗୁଟେ ରିକ୍ୱେଷ୍ଟ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, ଆଉ ମତେ ଏତ୍କି ସପୋର୍ଟ ଦଉଥ, ଯେନ୍ତା ଦଉଛ, ଆଉ ବି ବେଶୀ ଦିଅ, ହେଲା। ତ ଚାଲ ଫ୍ରେଣ୍ଡସ୍, ଆଗକେ କାଣା କାଣା ହଉଛେ ଯେ ଭିଡ଼ିଓକେ ଖାଲି କଣ୍ଟିନ୍ୟୁ କର, ହେଲା। ତ ଫ୍ରେଣ୍ଡସ୍, କାଲି ମତେ ଇନଷ୍ଟାଗ୍ରାମରେ ଦୁଇଟା ଦା ମେସେଜ୍ କରିଥିଲେ, 3000 ୱାଚ୍ ଟାଇମ୍ ଆଉ 500 ସବସ୍କ୍ରାଇବର୍ ତୁମର୍ ଚ୍ୟାନେଲ୍ କେନ୍ତା କରି ମନିଟାଇଜ୍ କଲ ବୋଲିଥିଲ। ତ ଫ୍ରେଣ୍ଡସ୍, ସବକୁ ମୁଇଁ ବତେଇ ଦେବାର୍ ଲାଗି ଚାହୁଁଛେଁ, 3000 ୱାଚ୍ ଟାଇମ୍, 500 ସବସ୍କ୍ରାଇବର୍ ପଛେ ନି ଭାଗ, ବେକାର ହେ। ମତେ ଇ ଅପଡେଟ୍ ଟୋଟାଲି ପସନ୍ଦ ନି ଲାଗଲା। ତ ହାଫ୍ ମନିଟାଇଜ୍ ହଉଛେ, ହାଫ୍ ମନିଟାଇଜ୍ ହେଲେ ତ ଆମର୍ ଡଲାର ନି ବନେ, କିଛି ନି ହୁଏ। ତ ତମକୁ 4000 ୱାଚ୍ ଟାଇମ୍ ଦରକାର, 100, ସରି, ସରି, 100 ନି। मस्त जोक मारा रे, ये हंस रे हलकट हंस। 1000 ସବସ୍କ୍ରାଇବର୍ ଦରକାର। ତ ଏଇଟା ହେଲେ ଯାଏ ତୁମର୍ ଫୁଲ୍ ମନିଟାଇଜ୍ ହେବା। ତ ଆଜି ମୋର୍ ଫୁଲ୍ ମନିଟାଇଜ୍ ହେଇଛେ, ସ୍କ୍ରିନସଟ୍ ଲଗେଇ ଦେଇଛେଁ, ଦେଖିଦିଅ। ତ ଭିଡ଼ିଓରେ ବି ମୋର୍ ଡଲାର ମାନେ ବନଲାନ। ଆଉ କେଭେ ବି ତୁମେ ସବସ୍କ୍ରାଇବର୍ ଆଉ ୱାଚ୍ ଟାଇମ୍ ପିଛେ ନି ଭାଗ, କଣ୍ଟେଣ୍ଟ ଉପରେ ଭାଗ, ଆପନେ ଆପ୍ ଜୁଡ଼ି ଯିବା, ମତଲବ କମ୍ପ୍ଲିଟ୍ ହେଇଯିବା। ତ ମୋର୍ ଗୁଟେ ଭିଡ଼ିଓ ଭାଇରାଲ୍ ହେଇଗଲା, ଦେଖେଇ ଦଉଛେଁ, ସ୍କ୍ରିନସଟ୍ରେ ଲଗେଇ ଦେଇଛେଁ, ଦେଖିଦିଅ। ସେଥି ଏକା ମୋର୍ ସବୁ କମ୍ପ୍ଲିଟ୍ ହେଇଗଲା। ତ କାଁ ଦରକାର ସବସ୍କ୍ରାଇବର୍ ୱାଚ୍ ଟାଇମ୍ ପିଛେ, କଣ୍ଟେଣ୍ଟ ଉପରେ ଭାଗ, ହେଲା। ତ ଚାଲ। ତ ଫ୍ରେଣ୍ଡସ୍, ଆଜିର ନାସ୍ତା ଦେଖିପାରୁଥିବ, ଇଟଲି ସହିତ କାଁ ଝୋଲ୍ ଗୁଟେ, ମୁଇଁ ବି ତ ନି ଜାନି କାଁ ଝୋଲ୍ ଯେ ଇଟା, କାଁ ଚଟନି କେହେସି। ତ ଆଉ ଗୁଟେ ଆଇଟମ୍ ଦେଖେଇ ଦଉଛେଁ। ତ ଇଟା ହଉଛେ ଚକେଲ୍, ଚକେଲ୍ ସାଙ୍ଗେ ଯେନ୍ଟା ଆମର୍ ଲାଲି ଚାହା। ତ ଫ୍ରେଣ୍ଡସ୍, ଦେଖିପାରୁଥିବ ଦୁଇଟା ଆଇଟମ୍ ହେଇଥିଲା, ତ ଦୁଇଟା ଖାଇଦେଲାକେ ପେଟ୍ ପୁରିଗଲା ହୋ। ତ ଫ୍ରେଣ୍ଡସ୍, ଦେଖିପାରୁଥିବ ମୁଇଁ ବର୍ତ୍ତମାନ ଖାଇ ପିଇକିରି ମୋର୍ କାମରେ ଲାଗି ପଡ଼ନି। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ସୁପରଷ୍ଟାର ମାଇଣ୍ଡ ଗେମ୍ ହେବାର୍କେ ଯାଉଛେ, ଭିଡ଼ିଓକେ ଖାଲି ଟିକେ କଣ୍ଟିନ୍ୟୁ କର, ତ ବୁଝିପାରବ ମୁଲୁ ଲାଷ୍ଟ ତକ୍ କାଣା କାଣା ମୁଇଁ କରୁଛେଁ ଯେ, ମୋର୍ ଲାଇଫ୍ ଷ୍ଟୋରି ଭିଡ଼ିଓ ଇଟା। ବର୍ତ୍ତମାନ କମ୍ପ୍ଲିଟ୍ ହେବାର୍ କେ ଯାଉଛେ, ଗୁଟେ ଆର୍ମିଲା। ତ ଖାଲି ରେଡ୍ ରେଡ୍ ମାରି ଦେଇଛେଁ, ଆଉ ଚୁନ୍ ଭିତରେ ମାରି ଦେଇଛେଁ, ଆଉ ଏ ବ୍ୟାକ୍ ସାଇଡ୍ ଶାଗୁଆ କଲର୍ ଦେମା, ହେଲା, ଶାଗୁଆ କଲର୍ ଦେମା। ଆଉ ଆଗକେ ଭିଡିଓରେ ବନି ରହି ତ କାଣା କାଣା ହେବା ଯେ ମୁଇଁ ବି ତ ନି ଜାନବାର୍ ତାନ୍। ଜାଣା ବି ହେବା ମଜା ମଜଲିସ୍, ଫୁଲ୍ ଟୁ ଫୁଲ୍ ମସ୍ତି କର୍ମା ଆଜିର ଭିଡିଓ। ତ ଦେଖି ପାରୁଥିବ ହାତେ ଗୁଡ଼େ ସବୁଆଡ଼େ ରଙ୍ଗ ଲାଗିଗଲାନ। କେଭେ ମୁଇଁ ନି ରଙ୍ଗ ନି ମାରେ ତ ଏଥିର୍ ଲାଗି ସବୁ ଲାଗିଗଲାନ। ତ ଚାଲ ଆଗକେ ଭିଡିଓରେ ବନି ରହି ତ କାଣା କାଣା ହେବା ଯେ ନ୍ୟୁ ନ୍ୟୁ ଅପଡେଟ୍ ଦଉଛେଁ। ଚାଲ, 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 ଚାଲ। ତ ଆକ୍ଚୁଆଲି କାଲିର୍ ଆମେ ଇ କ୍ୱାର୍ଟର ମାରବାର୍ କଥା ରଙ୍ଗ, ହେଲା। ତ କାଁ ହେଲା ଯେ କି କାଲିର୍ କରେଣ୍ଟ ଚାଲିଗଲା, ଆଉ ପାଣି ବର୍ଷିଲା, ଏଥିର୍ ଲାଗି ମତେ କଦରା ବି ଲାଗଲା ମାରବାର୍ ଲାଗି, ଏଥିର୍ ଲାଗି ତ କାଲି ମାରମି ବେନି, ଆଉ ଆଜି ମାରୁଛେଁ। ତ କାଲିର ବ୍ଲଗ୍ରେ ତ ଦେଖି ପାରୁଥିବ, ସିଆଡ଼ର ଆର୍ମିଲା ମୁଇଁ ମାରୁଥିନି ରଙ୍ଗ, ଆଜି ଇ ଆର୍ମିଲା ମାରୁଛେଁ, ଏନ୍ତା ଭିତରର୍ ଘରର୍, ହେଲା। ତ ଇଆଡ଼େ ମୋର୍ ବ୍ଲଗ୍ ବି ହେଇଯିବା, ଇଆଡ଼େ ଘରର୍ କାମ୍ ବି ସରବା। ଯଦି କାମ୍ ଛାଡ଼ିକରି ମୁଇଁ ଯଦି ବ୍ଲଗ୍ ବନେଇ ଗନି ବୋଇଲେ ଘରର୍ ଲୋକ୍ ବି ଗାଲି ଦେବେ, ଏଥିର୍ ଲାଗି ଘରର୍ ଜାଣା ମଜା ମଜଲିସ୍ କର୍ମା, କର୍ମା, ଆଉ ଘରର୍ କାମ୍ ବି ହେଇଯିବା, ଆଉ ତମକୁ ମୁଇଁ ନୋଟିଫିକେସନ୍ଟେ ବି ଦେଇ ପାରମି। ତ ମୁଇଁ ଭାବନି ଆଉ ନାଇଁ ବ୍ଲଗ୍ ବି ବନାମି ଆଉ ରଙ୍ଗ ବି ମାରମି ବୋଲିକରି ଇଟା ଦୁଇଟା ଚାଲୁଛେ। ତ ଫ୍ରେଣ୍ଡସ୍, ଭିଡିଓ ନି ଭଲ୍ ଲାଗଲେ ବି ମତେ କମେଣ୍ଟ କରବ, ଆଉ ଭଲ୍ ଲାଗଲେ ବି କମେଣ୍ଟ କରବ। ତ ତୁମେ ଏନ୍ତା ବନାବାର କଥା ଏନ୍ତା ବନେଇ ଦଉଛ। ତ ଜାଣା ହେଲେ ବି ଭିଡିଓରେ କେନ୍ ଗଲତିଟେ ହେଲେ ବି ମତେ କମେଣ୍ଟ କରବ, ମୁଇଁ ସେ ଜାଗାକେ ସୁଧରାମି ନେକ୍ସଟ ଟାଇମ୍, ହେଲା। ତ ଫ୍ରେଣ୍ଡସ୍, ଭିଡିଓରେ ଛୋଟିଆ ସା ଗଲତିଟେ ବି ହେଇଗଲେ ମତେ କମେଣ୍ଟ କରବ, ଭାଇ, ଇ ଜାଗାନେ ଏନ୍ତା କରବାର କଥା, ତୁଇ ଏନ୍ତା କରିଦେଲୁ ବଲବ, ନେକ୍ସଟ ଟାଇମ୍ ନି ସୁଧରାମି ବୋଲେ କହେବ। ତ ଫ୍ରେଣ୍ଡସ୍, ଚାଲ ଆଗକେ ଭିଡିଓରେ ବନି ରହି ତ କାଣା କାଣା ହେବା ଯେ। ଆଉ ଇ ଆର୍ମିଲା ସାଇଡ୍ରେ କିନି ଦେଖି ପାରୁଥିବ, ଇ ଶାଗୁଆ କଲର୍ ଏକା ଦେମା, ଶାଗୁଆ କଲର୍ ଆଗରୁ ଦିଆ ହେଇଥିଲା। ତ ଦେଖି ପାରୁଥିବ, ଏନ୍ତା କଲର୍ ଏକା ଦେମା, ହେଲା। ତ ଆଉ ସେ ପହେଲା ଘରର୍ ଆର୍ମିଲାରେ ଆମର୍ ଅଲଗା ଟାଇପ୍ର ଶାଗୁଆ କଲର୍ ଥିଲା, ଏନ୍ତା ଫାକା କଲର୍ର ଶାଗୁଆ କଲର୍ ଦିଆ ହେଇଛେ। କାଣା ଯେ କି ମୁଇଁ ଜାନି ନି ପାରନି ଆଉ କଲର୍ ଆନି ପକାନି, ଏଥିର୍ ଲାଗି ନି ଫିରେନ, ମାରୁନ୍ ମାରୁନ୍ ମାରି ଦଉଛୁଁ, ଆଉ କାଁ କର୍ମା। ଆଉ ଇଟା ଫିର୍ ଦୁବାରା କାଲି ଯେନ୍ତା ନେଇଗୁନି ଏନ୍ତା କଲର୍ ଆନବୁ ବୋଲି ଯେନ୍ତା ଘରର୍ ଲୋକ୍, ତାପରେ ଇ କଲର୍ ଆନିଛେଁ, ଆଉ ଇଟା ମାରୁଛୁଁ। ଦେଖି ପାରୁଥିବ, ଇଟା କାଁ ହେଲା ଯେ କି ଯେନ୍ତା କଲର୍କେ ସେନ୍ତା କଲର୍ ମାରବ ବୋଲେ ଟିକେ ଟିକେ ମାରଲେ ବି ଦିଶସି, ଆଉ ଅଲଗା କଲର୍ ଇତାର୍ ଉପରେ ପକେଇ ଦବ ବୋଲେ ଜନା ନି ପଡ଼େ, କଲର୍ ନି ଲାଗଲା ଭଲିଆ ଦିଶସି। ଆଉ ଫ୍ରେଣ୍ଡସ୍, କଲର୍ ମାରି ଜାନଛେ କି ନି ଯେ ଟିକେ କମେଣ୍ଟ କରବ, ହେଲା। ମୁଇଁ ତ ପହେଲା ପହେଲା ମାରୁଛେଁ କଲର୍, କେବେ ବି ତ ମୁଇଁ ଏନ୍ତା କାମ୍ ମାନେ ନି କରବାର୍ ଦେଲି ଘରର୍, ଇଟା ଫାର୍ଷ୍ଟ ଟାଇମ୍ କରୁଛେଁ। କାଁ ହେଲା ଯେ କି ଏନ୍ତା କାମ୍ ମାନେ ଟିକେ ଟିକେ କରି କରି ଶିଖବାର୍ କଥା ବି, ଏଥିର୍ ଲାଗି। ସକାଲର୍ ନାସ୍ତା ତ ଦେଖେଇଦେନି କାଣା କାଣା ହେଇଥିଲା ଯେ। ସକାଲେ ଏନ୍ତା ନାସ୍ତା କରି କରି ଇଟା ମୋର୍ କାମରେ ଲାଗି ପଡ଼ନି, ହେଲା। ତ ଦେଖି ପାରୁଥିବ କେନ୍ତା ମସ୍ତ ଦିଶଛେ ନି, କେନ୍ତା ଦିଶଛେ? ମତେ ତ ଭଲ୍ ଲାଗୁଛେ ଇ କଲର୍, ତମକୁ କେନ୍ତା ଲାଗୁଛେ ଟିକେ କମେଣ୍ଟ କରବ, ହେଲା। ଆଉ ଏଇଟା ମୋର୍ ଚ୍ୟାନେଲ୍ ଯେନ୍ତା ମନିଟାଇଜ୍ ହେଇଗଲା, ମୁଇଁ କଣ୍ଟେଣ୍ଟ ଉପରେ ପଡୁଛେଁ ଇହାଦେ। ଦିନେ ଭିଡିଓ ନି ବନାଲେ ମତେ ଗୁଟେ କେନ୍ତା ଗୁଟେ ଲାଗୁଛେ ନ, ପୁରା ଅଜବ ଟାଇପ୍ର ଲାଗୁଛେ। ଭିଡିଓ ନି ବନାଲେ ରହି ନି ହେବାର୍, ଏଥିର୍ ଲାଗି ମୁଇଁ ଭାବନି କାମ୍ ବି କରମି ତ କରମି, ଭିଡିଓ ବି ବନାମି। ଏଥିର୍ ଲାଗି ମୁଇଁ କଣ୍ଟେଣ୍ଟ ଉପରେ ଇହାଦେ ମୁଇଁ ଫୋକସ୍ କରୁଛେଁ। ସକାଲ ପାଇଲେ ଗୁଟେ ବ୍ଲଗ୍ ନି ଆସଲେ ମତେ ଭଲ୍ ନି ଲାଗବାର୍, ଏଥିର୍ ଲାଗି ତୁମେ ସପୋର୍ଟ କରବ ବୋଲେ ମୁଇଁ ଆରୁ ଭଲ୍ ଭଲ୍ କଣ୍ଟେଣ୍ଟ ମାନେ ଦେମି। ତ ଆଡ଼ଜଷ୍ଟ କରବାରଟା ବଡ଼, ଆଡ଼ଜଷ୍ଟ କରିତେ ଯିବ। ବ୍ଲଗ୍ ନି ଭଲ୍ ଲାଗଲେ ବି କମେଣ୍ଟ କରବ, ଭଲ୍ ନି ଲାଗବାର୍ ବଲବ ବରଂ। ମୁଇଁ ନେକ୍ସଟ ଟାଇମ୍ ଆଉ ଟିକେ କଡ଼ା ଟାଇପ୍ର ବ୍ଲଗ୍ ବନାମି, ହେଲା। ତ ଚାଲ ଫ୍ରେଣ୍ଡସ୍, କାମ୍ ସାରି ଦେସି, ଆଉ ଗୁଟେ କ୍ଲିପ୍ ନେମି, ଦେଖିଦେବ କେନ୍ତା ଲାଗଲା ଆର୍ମିଲା ଯେ, ହେଲା। ତ ଚାଲ ଆଜକେ ଭିଡିଓରେ ବନି ରହିଥ ଖାମି। ତ ଫ୍ରେଣ୍ଡସ୍, ଗୁଟେ ଲେଭେଲ୍ ପୁରା କମ୍ପ୍ଲିଟ୍ ହେଇଗଲା, ଦେଖି ପାରୁଥିବ, ଏନ୍ତା କରି ମାରନି। ଆଉ ଇ ଲେଭେଲ୍ଟା ମହାନ କଡ଼ା, କାଁ ହେଲା ଯେ କି ଇ ତରୁ ମାରବ, ଏନ୍ତା ମାରବ, ସେନ୍ତା, ଇ ସାଇଡ୍ଟା ମହାନ କଡ଼ା। ଆଉ ଇଟା ତ ନି କହ, ଏନ୍ତା ଏନ୍ତା କରିଦେଲେ ସରିଗଲା। ଆଉ ଇ କଲର୍ ଯେନ୍ତା ମୋର୍ ମା ଗୁଲି ଦେଇଛନ୍, କାଁ ହେଲା ଯେ କି ମୁଇଁ ଗୁଲି ନି ଜାନେ, ଜହ ପାଏନ୍ ମିଶେଇ ଦେଲେ ବି ଢଣକ ପାଏନ୍ ହେଇଯିବା। ତ ଠିକ୍ ଟାଇପ୍ରେ ବନେଇଛନ୍। ଆଉ ଫ୍ରେଣ୍ଡସ୍, ଇଟା ସବୁ କମ୍ପ୍ଲିଟ୍ କରସି, ଆଉ ତୁମର୍ ସାଙ୍ଗେ କଥା ହେମି। ତ ତୁମର୍ ସାଙ୍ଗେ ଯଦି ବି ମୁଇଁ କଥା ହେଇତେଲ୍ ଯିମି, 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 ଲଙ୍ଗ୍ ଭିଡିଓ ବି ହେଇଯିବା। ଲଙ୍ଗ୍ ଭିଡିଓ ହେଲେ ତୁମେ ବି ନି ଦେଖ, ଆଉ ଇ କାମ୍ ବି ରହିଯିବା। ତ କାମ୍ ପହେଲା ସାରି ଦେସି, ଆଉ ଭିଡିଓ କ୍ଲିପ୍ଟେ ନେମି, ଦେଖିଦେବ, କେନ୍ତା ଲାଗଲା ଯେ ବି ଟିକେ କମେଣ୍ଟ କରିଦେବ। ତ ଆଗକେ ଭିଡ଼ିଓରେ ବନି ରହିଥ, ମୁଇଁ ବି ମୋର୍ କାମ୍ ସାରି ଦେସି, ତୁମେ ବି ଟିକେ ଆଉ ଟିକେ ଟିକେ ଇଣ୍ଟରେଷ୍ଟିଂ ଟପିକ୍ ଆନମି, ଦେଖିଦେବ ଯେନ୍ଟା। ତ ଚାଲ, ବିନା ବକ୍ ବକ୍ କରି ଭିଡ଼ିଓକେ ଆଗକେ ବଢ଼ାମା। ତ ହେ ଗାଇସ୍, ବର୍ତ୍ତମାନ ଦେଖିପାରୁଥିବ ଆମର୍ ରଙ୍ଗ ମରା ସରିଗଲା। ମୁଇଁ ବର୍ତ୍ତମାନ ଇହାଦେ ଗାଧି ଯାଇଛେଁ, ଆଉ ଇହାଦେ ଗାଧମା। ଆଉ କାଲିର୍ କେତେ ପାଏନ୍ ଯାଉଥିଲା ଆଉ ଆଜି କେତେ ପାଏନ୍ ଯାଉଛେ, ମୁଇଁ ତମକୁ ଟିକେ ଦେଖଉଛେଁ, କେତେ କମିଛେ ଆଉ କେତେ ବଢ଼ିଛେ, ହେଲା। ତ ଚାଲ ଦେଖମା। ତ ଫ୍ରେଣ୍ଡସ୍, ଦେଖିପାରୁଥିବ କାଲିର୍ ପୁରା ଏତେ ଦୂର୍ ପୁରା ପାଏନ୍ ଆଇଥିଲା, ହେଲା, ଏତେ ଦୂର୍ ପାଏନ୍ ଆଉଥିଲା, ଏତେ ପୁରା କଭର୍ କରିଥିଲା ନ। ଆଉ ସେ ରୋଡ଼ ଉପରୁ ଆଉଥିଲା ପାନି, ହେଲା, ସେ ରୋଡ଼ ଉପରୁ ପାନି ଆଉଥିଲା। ଆଉ ସେ ଡୁଲି ଆଡ଼େ କାଲି ଆମର୍ ଗାଁର ପିଲାମାନେ ଟିଓରେ ଉଧୁଲୁଥିଲେ। ଯେ ନି ଦେଖବାର୍ ତେଲ୍ ପୁରୁଣା ଭିଡ଼ିଓ ଦେଖ, କାଲିର୍ ଛାଡ଼ିଛେଁ ଜଷ୍ଟ। ଆଉ ଇ ହାଲତ ହେଇଛେ ଦେଖ, ପୁରା ଖାଲ୍ କରିଦିଛେ, ସିଆଡ଼େ ବି ଖାଲ୍ କରିଛେ, ସିଆଡ଼େ ବି ଖାଲ୍ କରିଦିଛେ ପାନି ଲାଗି। ଆଉ ପୁରା କେତେ କମି ଯାଇଛେ ଦେଖ, ପାଏନ୍ ପୁରା ବନେ କମିଗଲାନ। ଆର୍ ମୁଇଁ ଇନ ଗାଧମି, ମୁଇଁ ସାମନାନେ ଗାଧମି। ତ ଚାଲ, ଗାଧି ଗୁଧା କରି ମୁଇଁ ତୁମର୍ ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ଟିକେ ଦେଖିପାରୁଥିବ ରଙ୍ଗ ରୁଙ୍ଗି ଟିକେ ଲାଗିଯାଇଛେ, ଟିକେ ଛଡ଼ାସି ଆର୍ ଗାଧମି ଆଉ କଥା ହେମା, ହେଲା। ତ ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ ଗାଧି କରି ଆଇ କରି ଇହାଦେ ଦେଖିପାରୁଥିବ ପାତଲଘଣ୍ଟା ଚିଟକୁଛେଁ। କାଏଁ ହେଲା ଯେ କି ମୁଇଁ ବାସି ଭାତ୍ ଖାଇମି, କାଏଁ ହେଲା ଯେ କି ଆମର୍ ଘରେ ରଙ୍ଗ ମରା ହେଇଛେ, କାମ୍ ଚାଲୁଛେ, ତ ଏଥିର୍ ଲାଗି ନି ରାନ୍ଧବାର୍ ତାଲି। ତ ପଛେକା ତତଲା ଭାତ୍ ଖାଇଙ୍ଗା। ତ ଇହାଦେ ବର୍ତ୍ତମାନ ବାସି ଭାତ୍ ଖାଇ ଦେଇଥୁଁ, ତ ଭଲ୍ ବି ଲାଗୁଛେ। ଆଉ ଉଇଲ୍ ବି ଦେଖିପାରୁଥିବ, ଏକ ନମ୍ବର ଲାଗୁଛେ ଉଇଲ୍, ହେଲା, ଏକ ନମ୍ବର ଲାଗୁଛେ। ତ ଭିଡ଼ିଓକେ ଟିକେ ଖାଲି କଣ୍ଟିନ୍ୟୁ କର, ଆଉ ଇହାଦେ ମ୍ୟୁଜିକ୍‌ର ସାଙ୍ଗେ ମଜା ନିଅ। ତ ଆଜିର୍ ଲାଗି ନୋଟିଭେସନ୍ ଏତ୍କି ଥିଲା। ତ ଭଲ୍ ଲାଗୁଛେ ବୋଇଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କର। ଫେର୍ ଥରେ ନେକ୍ସଟ ଭ୍ଲଗ୍‌ରେ ଭେଟ୍ ପଡ଼ମା, ତବ୍ ତକ୍ ଲେ ଜୟ ହିନ୍ଦ, ଜୟ ମା ସମଲେଇ, ଟାଟା, ବାଏ ବାଏ, ଗୁଡ୍ ବାଏ।